ଇଟା ଚିକେନ୍ ଅଛେ। 2.5 କିଲୋ ଇଟା। 2.5 କିଲୋ ଚିକେନ୍। କେତେ ଲୋକ୍ ଖାଏମା? ଆଠ ଲୋକ୍। ଓହୋ, ଆଉ ଇଟା? ଖଲି ଦନା। ଓଃ, ଆଜି ଦେଶୀ ଭୁଜି ହେବା ଇ ଜାଗା ଥି। ଠିକ୍ ଅଛେ। ତୁମେ ଯାଉଥ ହେନ୍ତା ତି। ହେ ଲୋକେସନଟା ହେଦି ଯେନ୍ ଅଛେ। ଇଟା ମସ୍ତ ଏକ ନମ୍ବର ଭୁଜିଟା, ଇଟା ନୂଆ ବର୍ଷ ଦିନ ବି କରା। ପୁରା ଦେଶୀ ଷ୍ଟାଇଲରେ ହେବା ନା? ତେଲ୍ ଡାଲମା। ତେଲ୍ ଡାଲମା ନା, ଗରମ ହେଇଛେ। ପକ। ପକ ହୋ, ଗରମ ଥିଲା। କେତେ ଅଛେ ମାଂସ? 2.5 କିଲୋ ମାଂସ ଅଛେ। ଆଉ ପକ, ଆଉ ପକ। ଦେଶୀ ଚିକେନ୍। ବାସ୍। କେତେ ବା? ଆଉ ଟିକେ ପକେଇ ଦିଅ। ଟିକେ ଦମା, ମସଲା ବି ଅଛେ। ବାସ୍। ଲେଟ୍ ହେବା। ତେଲ୍ ଗରମ ହେଇଯାଇଛେ, ଏଟା ଦେଖୁନ୍। କିନ୍ତୁ ଆମନେ ପିଆଜ କଟା ବାଲା ନିନ, ବଟା ସିଧା ବଟା ମସଲା ପକେଇ ଦଉଛୁଁ ଡାଇରେକ୍ଟ। ଏକ ନମ୍ବର। ପକ। ଓହୋ। ତା ସାଉଣ୍ଡ। ବାସ୍। ଏଟା ଚିଙ୍ଗୁଡ଼ି ରଖ ହୋ। ଚିଙ୍ଗୁଡ଼ି ବି କରବାର ଅଛି। ହଁ, ଠିକ୍ ଅଛି। ଠିକ୍ ଅଛି। ବାସ୍, ଘାଟ। ଇ ମସଲା ଥି ବି ପିଆଜ ମିଶା ହେଇଛେ। ବାସ୍, ବାସ୍। ମସଲାଟା ହେଇ ସାରିଛେ ନ। ଆନ, ଆନ, ଢାଲ। ବା, ଏତ୍କି ଅଛେ ପୁରା ଶିକାର। କଢ଼େଇ, ଗୋଟେ କଢ଼େଇ। ଏକ କଢ଼େଇ ମାଂସ ଅଛେ, ହେଲା। ମସଲା ବି ହେଇଛେ, ତ ପକ। ତମେ ଗୁଟେ ମାଂସ ପକାଲ, ଧୁଇକରା ଦିଅ। ଟିକେ ପାଏନ୍ ମାରିଦିଅ। ପକେଇ ଦିଅ ନା ତ ନି ଲାଗିଥିବା। ପାଏନ୍ ଟିକେ ମାରିଦିଅ ସତେ। ଓହୋ, ବହୁତଟେ ମସଲା ହେଇଗଲା, ମଜା ଲାଗ୍ବା। ଦେଶୀ ଚିକେନ୍ ଆଏ, ଏଥି କିଛି ବାର୍ଡ ଫ୍ଲୁ ହେବାର୍ କିଛି ଇଏ ନିନ, ମତେ ଯାହା ଲାଗୁଛେ। ଏବେ ଆମେ ଡେଲି ଖାଉଛୁଁ ଏବେ ତ ଦେଶୀ ଚିକେନ୍। ନୁନ୍ ନି ପକେଇ ନା? ନାଇଁ। ନୁନ୍ ଟିକେ ପକେଇଦେମା। ଫାଲତୁ ଲୋକ ତମେ, ରଖ। 2.5 କିଲୋ ଚିକେନରେ, ଦେଶୀ ଚିକେନ୍ ଏତେ ନୁନ୍ ଲାଗୁଛେ, ହେଲା। ହଁ, ପୁରା ସବୁ ଦେଶୀ ମସଲା ମାନେ ୟୁଜ୍ ହେଇଛେ, ଖାଲି ଗୋଟା ମସଲା, ସେ ପ୍ୟାକେଟ୍ ମସଲା ଗୁଟେ ବି ୟୁଜ୍ ନି ହେଇ, ହେଲା। ନିଆଁକେ ଟିକେ ଜଲେଇ ଦେମା ଏବେ ଜୋରଦାର, ଆଉ ଢାପି ଦେମା। ଇ ଯେନ୍ ଅଣ୍ଡା ମାନେ ଦେଖୁଛନ୍, ଇଟା ଆଉ ଟିକେ ସିଝିଲେ ଇଟା ଖାଇଦେମା ଦୁହେ ଗୁଟେ ଗୁଟେ, ବୁଝିଲ ତ? ବଢ଼ିଆ ଲାଗ୍ସି ଇଟା। ହେଲା ଯେ। ହେଲା, ନୁନ୍ ଖାଲି ଦେଇଥିଲି, ପାଏନ୍ ନି ଦେଇଥେ। ବା, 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 ପଡ଼ି ଯାଉଛେ। ଦେଖ କାଣା ହାଲତ ଥିବା, ଦେଖ ଟିକେ। ଓହୋ, ବଢ଼ିଆ ହେଇଛେ ରେ। ଏ ଘାଟି ଦମା। ଘାଟି ଦେ ଲାଗ୍ବା। ବଢ଼ିଆ ହେଇଛେ, ଏକ ନମ୍ବର। ଇଟା ଯେନ୍ ନି କହୁଥିଲି, ଖାଇବା ବୋଲିକରା, ଏଟା ଦେଖ। ଏଟାକେ ବାହାର କରସି ନ। ଖଲି ରଖିଦ। ହଁ, ରଖୁନ୍, ସେଟା କି ନି ସେଟା। ବାଲ୍ ପଡ଼ିছে କି ନି? ଦେଖୁଛ? ଆଉ ଗୁଟେ ପିସ୍ ଥିବା ଯେ। ଗବ ଗବ ଖାଇ ଆଦେ ଏଠି। ତ ଖଣ ହେଇଯିବ ଏଠି। ଆଉ ଥରେ ଢାପି ଦେମା, ନାଇଁ କେଁ? କନ୍ ଟିକେ ସାଇଜ୍ ପୁରା ସମାନ କରିଦମ। ଇଆଡ଼େ ଡାଉନ୍ ହେଇଯିବ। ଏବେ ହେଲା? ଆଉ ଟିକେ ଉଠେଇ ଦମ। ହଁ? ବିନା ପିଆଜ ନା? ହଁ। ଏଟା ଦେଖ, ଇଟା। ହଁ। ତୋର୍ ନାଁ କାଣା? କାହିଁ ଆସିଛୁ ଏନେ? ଭୁଜି ଖାଇବା। ଭୁଜି କରି। ଭୁଜି ଖାଇ? କେତେ ଖାଇବୁ? କେତେ ଖାଇବୁ କହ? ଭାତ କେତେ ଖାଇବୁ? ଏତ୍କି କି ବେଶୀ? ବେଶୀ? କମ୍ ଖାଇବୁ? ଆଉ ଶିକାର? ଟିକେ ବେଶୀ ଖାଇଦେବୁ, ନାଇଁ? ତୋତେ ଶିକାର ଭଲ୍ ଲାଗ୍ସି କି ମାଛ୍ ଭଲ୍ ଲାଗ୍ସି? କିଛି ନି? ଶିକାର? ମାଛ୍? ତୁଇ ଆଜ୍ ମୂର୍ତ୍ତି ନି, ହଉ, ଠିକ୍ ଅଛେ। ହେ, ହେତି ପୁଳେଇ ଦିନ ଥରେ, ହେ, ବାଲମଟା। ଚିଙ୍ଗଡ଼ି ଫ୍ରାଏ କର୍ମା। ଚିଙ୍ଗଡ଼ି, ଏଇଟା ପୁଡ଼ା। ପତର୍ ପୋଡ଼ା, ପତର୍ ପୋଡ଼ା। ମସଲା ଥି କଷିଦେଲୁ। ପୋଡ଼ା ହେବା। ଫାର୍ଷ୍ଟ ଚିଙ୍ଗଡ଼ିକେ ଟିକେ ସିଝେଇ କରି ଆନିଛୁ। ହଁ। ଏଟା ଚିଙ୍ଗଡ଼ିକେ ଏନେ ବାନ୍ଧି ଦେଇଛୁଁ ପତରରେ। ରୋଷେଇ କରୁଥିଲୁ ଆଉ ବର୍ଷା ହେଇଗଲା। ବର୍ଷା ଡିଷ୍ଟର୍ବ ଦଉଛେ, ହେଲେ ବି ଛତା ଧରିକି ଅଛୁ, ଇନେ ଲୁକିଛୁ। ଜୋସ୍ ଦେଖ ଆମର ଭୁଜି କରବାର୍। ଇଆଡ଼େ ବହୁତ ଜଲ୍ଦି ନା ତ ଚିଙ୍ଗଡ଼ି ଟିକେ ମାଂସ ଉତରି ଯିବା ଯେ। ନାଇଁ କେଁ? ନା ତ, ଏକ ବାର ଭଲ୍ କେ ଦେଖି ଚିଙ୍ଗଡ଼ିକେ ପକେଇ ଇଆଡ଼େ ଅଙ୍ଗରା ପୁରା ଦାଉ ଦାଉ କରୁଛେ। ଭୁଜିର କେନ୍ତା ହେଲା? ମଜା ଆଇଲା। ଏଇଟା ଗୋଟେ ଅଲଗା ପ୍ରକାର ଭୁଜିର ଏକ୍ସପିରିଏନ୍ସ। ମଝି ବର୍ଷାରେ ଦେଖ, ହାଲତ ଖରାପ ହେଇଗଲା। ରହୁଛେ ମନୋଜ ଘର, ବାଲି ଘର ବୋଲି ଆଇଛେ ହୋ। ପୁରା ପଲିଟା ଯେ। ଇନ ଆମର ଚିଙ୍ଗଡ଼ି ଅଛେ, ଚିଙ୍ଗଡ଼ି ପତର ପୋଡ଼ା ହଉଛେ, ଆଉ ଏନେ ଦେଶୀ ଚିକେନ। ବର୍ଷା ଡିଷ୍ଟର୍ବ ଦେଇଦେଲା, ହେଲେ ବି ଚାଲିଛେ ଆମର। କାଙ୍କେ ଧୁଇ ଦେ, କାଙ୍କେ ଧୁଇ ଦେ। ବର୍ଷା ଛାଡ଼ିଗଲା, ଦେଖ। ଏତ୍କି ମେହନତ କଲା, ତାରପରେ ଛାଡ଼ଲା। ଓହୋ, ଚିଙ୍ଗଡ଼ି ଏକ ନମ୍ବର। ଉଲ୍ଟେଇ ଦିଅ ନା ତ, ହଁ। ପୁଡ଼ି ଯେତ ହୋ। ହେଁ? ସିଝିଛେ, ସିଝିଛେ। ଖା ବାବୁ, ଖା। ଖା ତ ଗୁଟେ। ହଁ, ଚିଙ୍ଗଡ଼ି। ଚିଙ୍ଗଡ଼ି ଖାଇ ଦେଖ। ଚିଙ୍ଗଡ଼ି ଖାଇବୁ କି ଏଇଟା? ଚିଙ୍ଗଡ଼ି ଖାଇବୁ, ହଁ? ଖା ତ, କେନ୍ତା ଲାଗୁଛେ? ଖା, କେନ୍ତା ଲାଗୁଛେ? ଭଲ୍ ଲାଗୁଛେ? କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ହେଁ? ଭଲ୍ ଲାଗୁଛେ, କହିଦେ। ବସ୍ ଆର୍ ଖା, ବସ୍। 400 ଟଙ୍କା ଏତ୍କି ଚିଙ୍ଗ୍‌ରି ହେବା, ସେ ଢାବା ବାଲା ଏତ୍କି 200 ଟଙ୍କା ନାଇଁ ବଲବା। ଇଟା ହଉଛେ ଦେଶୀ ଚିକେନ୍, ଇଟା ଚିଙ୍ଗ୍‌ରି, ଭାତ୍। ଇଟା ଆମର ଭୋଜି କମ୍ପ୍ଲିଟ୍। ଆହୁରି ଅଛେ। ଇଟା ଆମର ଭୋଜି ଲୋକେସନ୍ ହେ। ପିଲାମାନେ ଖାଇ ସରିଲେନ। ବର୍ଷା ହଉଥିଲା ବୋଲି ଇଟା ଗୁଟେ ଇନଷ୍ଟାଣ୍ଟଲି ଗୁଟେ ବନ୍ଧା ହେଲା। ଖାଉଛନ୍ ବି। ଇନେ ମାଛ୍ ଚାଷ୍ କରାହେଇଛେ। ଇଟା ମାଲିକ୍ ମାଛ୍‌ର। ଇଟା ଆଲୋକ ଆତ୍। ଆଉ ଦୁଇ ଜଣ ପଲାଲେ ନ ଖାଇ ଖୁଆ କରା। ଓହୋ, ଖତରନାକ ହେଇଛେ ରେ ବା।